ଇଟା କେଡ଼େ ବଡ଼ ନଦୀ ଦେଖ ଅଛେ। ଆର୍ ଇଟା ରହେଲା ପାନି, ବର୍ଷା ମାସେ କାଏଁ ପାନି ଆଏସି। ଆର୍ ଦେଖିପାରୁଥିବ ଇଆଡ଼େ ଡ୍ୟାମ୍ ବନ୍ଧା ହେଇଛେ ଯେ ପାନି କେନ୍ତା ଫୁଲ୍ ଅଛେ। ତାର୍ ପାଖେ ଏଖା ଦେଖ ଡଙ୍ଗର ଲାଗିଛେ। ଆର୍ ଇଟା ସେ ଆଡ଼ୁ ଆସ୍ବାର୍ ପଡ଼୍ସି, ଇଟା ଆମର୍ ଗାଁର ଡଙ୍ଗର ଏ। ଦେଖିପାରୁଥିବ, ସେଇଟା ଆମର୍ ଗାଡ଼ି ରହେଲା। ତ ଇନେକେ ଆସ୍ବାର୍ ପଡ଼୍ସି, ଏନ୍ତା ରାସ୍ତା। ହ୍ୟାଲୋ ମୋର୍ ଭାଇ ଆର୍ ଭଉଣୀ ମାନେ, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍କେ। ତ ଆଜି ଆମେ ଅଛୁଁ ଛତ୍ ଉପରେ ଆର୍ ଫାର୍ଷ୍ଟ ଟାଇମ୍ କୁମାରୀ ଆଜ୍ ଖାନା ବନଉଛନ୍ ଚୁଲ୍ହେ। ତ ମୁଇଁ ଦେଖଉଛେଁ ତମକେ। ତ ଦେଖିପାରୁଥିବ, ଆମେ ଛତ୍ ଉପରେ ଚୁଲ୍ ବନେଇଛୁଁ ଆର୍ କୁମାରୀ ଖାନା ବନଉଛନ୍। ଆର୍ ଇନେ ଆମର୍ ସାମାନ ପତର୍ ଦେଖିପାରୁଥିବ, ଛତ୍ ନେ କେନ୍ତା ପଡ଼ିଛେ। ତ ଆଜି କାଣା ବନଉଛ? ମୁନଗା ଶାଗ୍, ମୁନଗା ଆଲୁ। ମୁନଗା ଆରୁ ଆଲୁ ତରକାରୀ ବନାବେ, ତାର୍ ସାଙ୍ଗେ ଭାତ୍ ବନାବେ। ତ ଇଟା ବାସି ଆନିଦେଲେ ମକେ କୁମାରୀ, ଦେଖିପାରୁଥିବ, ଆର୍ ତାର୍ ସାଙ୍ଗେ ଭାଜି ଶାଗ୍, ଆର୍ ଇଟା ତାକର୍ ସେଓ ଆନିକର୍ ଖାଇଥିଲେ, ଅଧା ଛାଡ଼ି ଦେଇଛନ୍, ନୁନ୍। ଆର୍ ଦେଖ, ସେନେ ଜୁଇ କରୁଛନ୍, ଏବେ ତକ୍ ଭାତ୍ ରାନ୍ଧୁଛନ୍ ତା। ତ ଏବେ ଆମେ ଯାଉଛୁଁ ଆମର୍ ଗାଁ ଡ୍ୟାମ୍କେ ବୁଲି, ଆର୍ ଘରେ ଏବେ ଆମେ ଦୁଇ ଜଣ ଅଛୁଁ। ଆମ୍ମା ଯାଇଛେ ପଢ଼ା ବୁଲି, ଆର୍ ଆମର୍ ସାନଟା ଯାଇଛେ ଖେଲି। ତ ଆମେ ଦୁଇ ଜଣ ଅଛୁଁ, ତ ଆମେ ଦୁଇ ଜଣ ଏବେ ଯାଉଛୁଁ ଡ୍ୟାମ୍କେ ବୁଲି। ତ ଚାଲ, ତମକେ ବି ଦେଖାମୁ ଆମର୍ ଗାଁ ଡ୍ୟାମ୍ କେନ୍ତା ଅଛେ। ଆମେ ପହଞ୍ଚି ଗଲୁ ଆମର୍ ଗାଁର ଡ୍ୟାମ୍କେ, ଦେଖିପାରୁଥିବ, ଦୁଇ ଜଣ ଆସିଛୁଁ। ତ ଚାଲ, ଆମର୍ ଗାଁ ଡ୍ୟାମ୍ ଦେଖଉଛେଁ ତମକେ କେନ୍ତା ଅଛେ। ତ ଦେଖିପାରୁଥିବ, ଇଟା କେଡ଼େ ବଡ଼ ନଦୀ ଦେଖ ଅଛେ। ଆର୍ ଇଟା ରହେଲା ପାନି, ବର୍ଷା ମାସେ କାଏଁ ପାନି ଆଏସି। ଆର୍ ଦେଖିପାରୁଥିବ, ଇଆଡ଼େ ଡ୍ୟାମ୍ ବନ୍ଧା ହେଇଛେ ଯେ ପାନି କେନ୍ତା ଫୁଲ୍ ଅଛେ। ତାର୍ ପାଖେ ଏଖା ଦେଖ ଡଙ୍ଗର ଲାଗିଛେ। ଆର୍ ଇଟା ସେ ଆଡ଼ୁ ଆସ୍ବାର୍ ପଡ଼୍ସି, ଇଟା ଆମର୍ ଗାଁର ଡଙ୍ଗର ଏ। ଦେଖିପାରୁଥିବ, ସେଇଟା ଆମର୍ ଗାଡ଼ି ରହେଲା। ତ ଇନେକେ ଆସ୍ବାର୍ ପଡ଼୍ସି, ଏନ୍ତା ରାସ୍ତା ଅଛେ। ଆର୍ ତାର୍ ତଲେ ପିକନିକ୍ ମାନେ କରସନ୍, ବାହାରର୍ ଲୋକ୍ ମାନେ ଆଏସନ୍, ଆମର୍ ଗାଁର ଲୋକ୍ ବି ଆଏସନ୍ ଯେ କି ଏବେ ନାଇଁ ଆସ୍ବା ନେ। କାଏଁ ଯେ ନିଜର୍ ଗାଁଟା ସବୁବେଲେ ଦେଖୁଛନ୍ କି ନାଇଁ, ସେଥିର୍ ଲାଗି ପିକନିକ୍ କରି ନାଇଁ ଆସ୍ବା। ଆରୁ କୁମାରୀ ଦେଖ ଫଟୋ କାଢୁଛନ୍। ଆର୍ ଇ ଲଗୁନ୍ ତଲକେ କେନ୍ତା ଦିଶୁଛେ, ମୁଇଁ ତମକେ ଦେଖଉଛେଁ। ତ ଦେଖିପାରୁଥିବ, ଇ ଲଗୁନ୍ ତଲକେ କେନ୍ତା ଦିଶୁଛେ ଦେଖ। ଆର୍ ସେଟା ପଥର ଅଛେ। ବର୍ଷା ମାସେ ପୁରା ପାନି ଯେନ୍ତା ସୁନ୍ଦର ଆଇସି। ମୋର୍ ଆଗିଲର୍ ଭିଡ଼ିଓ ମାନେ ଦେଖିଥିବ, ସେ ଲୋକମାନେ ଜାନିଥିବ କେନ୍ତା ସେ ଭିଡ଼ିଓ, ମାନେ ଭିଡ଼ିଓ ଗୋଟେ ମୋର୍ ଚ୍ୟାନେଲ୍ ନେ ଛାଡ଼ିଛେଁ। ସେ ଭିଡ଼ିଓ ଯଦି ଦେଖବ ବୋଲେ ଜାନବ ବର୍ଷା ମାସେ କେନ୍ତା ପାନି ଆଏସି। ତ ଆମେ ଡ୍ୟାମ୍ ବୁଲି ସାରଲୁ ଆର୍ ଏବେ ଯାଉଛୁଁ ଘରକେ। ତ ଦେଖିପାରୁଥିବ, କୁମାରୀ ଖାଲି ଫଟୋ ସୁଟ୍ କରବାରେ ଏକା ବିଜି। ଦେଖ, କେନ୍ତା ଲାଗଲା ଆମର୍ ଗାଁ ଡ୍ୟାମ୍? ବଢ଼ିଆ, ଏକ ନମ୍ବର ଲାଗଲା। ଏକ ନମ୍ବର ଲାଗଲା ପୁରି ତାକରକେ। ଆର୍ ଇ ଘର୍ ଦେଖ କେନ୍ତା ବନେଇଛନ୍, ଇଟା ଯୁଗସନ୍। ଆର୍ ପାଖେ ଏଖା ଡଙ୍ଗର ଅଛେ। ଆର୍ ଇ ଗଛେ ପୂଜା ପାଠ ହେସି। ଇଟା ହେଲା ପିପୁଲ ଗଛ, ଦେଖିପାରୁଥିବ, ଏବେ ଶୁଖି ଯାଇଛେ। ଆର୍ ଇଆଡ଼େ ଗୋଟେ ବି ରୋଡ ଯାଇଛେ। ତ ଚାଲ, ଏବେ ସିଧା ଯାଉଛୁ ଘରକେ। ତ ମୁଇଁ ଏବେ ଯାଉଛେଁ ପାଷ୍ଟିଗୁଡ଼ି, କିଛି କାମ୍ ଅଛେ ସେଥିର୍ ଲାଗି। ତ ମୁଇଁ ତାକରକେ ଘରେ ଛାଡ଼ିଦେଲି। ଆରୁ ଇଟା ହେଲା ପାଷ୍ଟିଗୁଡ଼ି ଯିବା ରୋଡ, ଆର୍ ଇଟା ହେଲା ଆମର୍ ଗାଡ଼ି। ଦେଖିପାରୁଥିବ କେତେ ସୁନ୍ଦର ଦିଶୁଛେ। ତ ଇ ଗାଡ଼ିର ଭିଡ଼ିଓ କେବେ ଗୋଟେ ବନାମି ଆର୍ ତମକେ ଦେଖାମି। ଆର୍ ତାର୍ ନାଁ କାଣା ରଖମୁ, ସେଟା ବି ଟିକେ କମେଣ୍ଟ କରିକିନା କହେବ ଆମର୍ ନୂଆ ମେମ୍ବରରେ। ତ ଚାଲ, ପାଷ୍ଟିଗୁଡ଼ି ଯାଇକିନା ମୁଇଁ ତମକେ ଦେଖଉଛେଁ।